ଫୁଲ ତୁଲବାର ଆଗରୁ ଆମର ଭିତରେ ଟିକେ ଜାନ ପହଚାନ ହେତା ହେଲେ ବନେ ନାଇଁ ହେତା। ତା ମାନେ କଣ? ବୋଇଲେ ନାଁ ଗାଁ ଟିକେ। ଆମ ନାଁ ଗାଁ? ହଏ। ଠିକ ଅଛି, ତାହେଲେ ଶୀଘ୍ର ଶୀଘ୍ର ପଚାରି ନିଅ। ଠିକ ଅଛି। ଏ ବୁଟକି, କାଁ ଯେ ଖୁଟା ନେ ଦେଇଛ ଲଟକି? ଆସ ଗୋ ଧନ, ମୋର ଛାତି ନେ ଯୋ ଲଟକି। ବାଃ, ପେଲଗି ଦେସି ଆଡ଼େ ବେଡ଼ିଆ। ଜାନିଛୁ ତ ପତଲା ପାପଡ଼ ହେନ୍ତା ହେଇଛେ। ସେଦିନ ଢେଲଗି ଦେସି ଆଡ଼େ। ପବନ ହେଲେ ଉଡ଼ି ଯିବି ଆରୁ। କେନ୍ତା କେନ୍ତା ହେଲ ଭେଲ୍? ଏ ଶୁନ ଗୋ। କାଏଟା? ଇଏ ରେ ବାପରେ, ଖୁବ୍ ସୁନ୍ଦର ଦିଶୁଛ ଗୋ। ସତେ? ତମର ନାଁ କାଣା ଗୋ? ଇ ମା, ମୋର୍ ନାଁ ଜାନଲେ କାଏଁ କରବ? ତମର ନାଁ ଜାନଲେ କେଁ? ନୁନ୍ ମରିଚ କରବି ଆର୍ ବାସି ପକାସନ ଗପ୍ ଗପ୍ ଖାଇଦେବି। ହେବା। ବେଡ଼ିଆରେ ନାଁ ଜାନଲେ କାଏଁ କରବ ବୋଲସି। ଯେ ମୋର୍ ନାଁ କହେବାର ଆଗରୁ ତମର ନାଁ ଟିକେ କହିଦିଅ ଗୋ। ମୋର୍ ନାଁ ଶୁନବ? ହଏ, ହଏ। ବୁଆ, କହୁଛେଁ ହେନ୍ତା ହେଲେ। ମୋର୍ ବୁଆର ନାଁ କ୍ୱାର୍ଟର, ମୋର୍ ମାର ନାଁ 90, ଆର୍ ମୁଇଁ 420। ଇ ମା, ଇଟା କେନ୍ତା ନାଁ ହେଲା? ଇଟା ଇଂଲିଶ ନାଁ ରେ ବେଡ଼ି, ତୁଇ ନାଇଁ ଜାନୁ। ଛି ଗୋ। ଉଡ଼ିଆ ନେ କହିଲେ 420। ଉଡ଼ି ବାବା। हिंदी में बोले तो 420। ଆର୍ କଲ୍ ମି ଇଂଲିଶ 420। ହେବା। ଆର୍ ମୋର୍ ଗୁଟେ କ୍ୱାଲିଟି। କାଏଟା? ଆଜି ପତେ ବି ରାଣୀ ଛାର ରିଉଡ଼ ଫସେଇ ନାଇଁ ପାରବା। ଛି ରେ, ଆମର ଲକ୍ଷ୍ମୀକେ ଫସାବ। ଏ ମୋର୍ ସାମନେ ଫସବ କେଁ ଗୋ? ନାଇଁ ମା। ବେଡ଼ି ଲାଜୁଛେ। ମୁନୁଷ ନାଇଁ ବୋଲୁ। ଘିଚି କରି ଦେ, ଜାକି ଦେ, ଜାକି କରି ଦେ, ଘିଚି ଦେ। ଦନା ଦନ, ଦନା ଦନ, ଦନା ଦନ। ଏତ୍କା ହେଲା ନାଇଁ ବାଜବା। ଟମାଟର ନାଇଁ ଦନା। ଆଜ୍ କେନ୍ତା ନାଇଁ ବାଜଲା ବୋଲଛି। ତ ଶୁନ ଗୋ। କାଏଟା ଗୋ? ତମର ନାଁ ହେନ୍ତା ହେଲେ କୁହ। ମୋର୍ ନାଁ ଶୁନବ ଗୋ? କୁହ ଗୋ। ଆଜି ନାଇଁ ଜାନ ମା, ମୁଇଁ କଲେ କଲେ କହିଦେସି ଆର୍ ପଲାସି ନ ଲାଜ ଲାଗୁଛି। କୁହ ହେନ୍ତା ହେଲେ। ମୋର୍ ନାଁ ମିଲ୍କି ଗୋ। ମିଲ୍କି? ହଏ, ହଏ। ଆର୍ ମୋର୍ ନାଁ କୁରକୁରି। ହେବା। ମିଶି ଗଲେ ବଣିଆ ହେଇଯିବା। ଯେ ତମର ଘର କେନେ ଗୋ? ମୋର୍ ଘର କେ? ହଏ। ହେ ଭଟା ଆଡ଼େ। ହେବା। ନୂଆ ଘର ବନଉଛି। ହଁ, ଆମରଟା ବାରିଆଡ଼େ। ବାରିଆଡ଼େ? ହଏ। ଠିକ ଅଛେ ହେନ୍ତା ହେଲେ। ବାଏ। ବାଏ। ଆର୍ ଗୁଟେ କାହାକେ ପଚରାମି। ହଇ ଗୋ ମୋର୍ ଡେଣୋ ସାପ୍, ଆସ ଗୋ ଧନ, ଆମର୍ ଡୋଲି ନେ ପୁଦୁଙ୍ଗ ପୁଦୁଙ୍ଗ ଡେଗାମା। ଆସ। ଉଡ଼ି ବାବା। ନଚେଇ ନଚେଇ ରସେଇ ଦେଲା ରେ ବୁଆ। ये फंस गया सीएम। ଇଟା ଗୁଟେ କେନ୍ତା ମେଜିକା, ତାର ମେଛା ଦାଢ଼ି ଫୁଟିଛେ। ଏ ବା, ତୋର ଏକ ଝଲସା ନା, ଯା ଅପରେସନ ହେବୁ। ଅପରେସନ? ହଁ। ତମେ ସେଭିଂ ନାଇଁ କରି ନା କିଏ? ଏ ବା। ଏ ଶୁନ ଗୋ। ଆଗୋ। ତମକେ ଗୁଟେ ପ୍ରଶ୍ନଟେ ପଚରାମି। କୁହ ଗୋ ଧନ। ଗୁଟେ ଆଡ଼େ I love you ଅଛେ, ହଁ। ଆର୍ ଗୁଟେ ଆଡ଼େ I hate you. I hate you ମରିଗଲା, କିଏ ମଚଲା? ମା, I love you. ଉଡ଼ି ବାବା। ଏ, ଏ, ଏମିତି ମାଙ୍କଡ଼ ନାଚ କଣ ପାଇଁ କରୁଛ? I love you too. ହଁ, ହେଲେ ମୁଁ ତ ତୁମକୁ ଭଲ ପାଏନି। ଏବେ ତ କହିଲ ଗୋ। ନାଇଁ, ନାଇଁ, ତମେ ସେଟା ପ୍ରଶ୍ନ କଲେ, ମୁଁ ସେଟା ଉତ୍ତର କହିଦେଲି। ଉତ୍ତର କହିଦେଲ? ହଁ, ମୁଁ ଅନ୍ୟ ଜଣକୁ ଭଲ ପାଏ। ଯେ ତମର ନାଁ କାଁ ତାହେଲେ କୁହ। ମୋର ନାଁ କାଁ କହିଦେଲେ କାଣା ଦବ? କୁକୁରା ଗୁ ଦେବି। ଛି ରେ ରହିଖିଆ, ମୁଁ ସେଟା କାଣା କରମି? ମତେ ଗୋଲ ସାବୁନ ଆର୍ ଫେୟାର ଲଭଲି ଆଣିଦେବ। ମୋର ନାଁ କାଁ ଶୁଣ। କୁହ। ମୋ ନାଁଟା ଲିପି। ଲିପି? ହଁ। ଯେ ଆମ ଘରକେ ଲିପି ଦିଆବ କି? କାଣା? ମେଟ୍ ଗୋ ମେଟ୍। ନାଇଁ, ନାଇଁ, ମୁଁ ସେମିତି କାମ କରେନି। ଆମ୍ମା ଖର୍ସି ବି ରଖିଦିଛେ ନା? ନାଇଁ ରେ ରହିଖିଆ, ମୁଁ ମୋ ମା ବାପାର ଗୋଟିଏ ବୋଲି ଝିଅ। ଯେ କାଁ ହେଲା? ଯେନେ ବି ତ ଲିପବ ଆର୍ ରାନ୍ଧବ ନା। ନାଇଁ, ମୁଁ ଆସୁଛି, ବାଏ ବାଏ। ମୋର ଭାଗ୍ୟ ନେ ଗୁଟେ ବି ନାଇଁ ନା। ଆର୍ ଦୁଇଟା ତ ଅଛନ୍। ଆର୍ ଦୁଇଟା ଅଛନ୍ ଆଜ୍ଞା। ଗୁଟେ ଧବନା ସାପ, ଆର୍ ଗୁଟେ ଭୁସ୍କି ଘମେଲା। ହଏ ଗୋ ମୋର୍ ଧବନା ସାପ, ତମେ ଧବନା ହେଲେ ମୁଇଁ ତମର ନାଗ, ଆର୍ ଆମର ପିଲା ଛୁଆ ଗୁଟେ ହେଲେ ତାର୍ ନାଁ ଦେଇଦେମା ବାମନି ସାପ। ଉଡ଼ି ବାବା। ଆସ ଗୋ। ବନେ ଡାକୁଛ। ହେଲେ ଏ, ମତେ କଣ ପାଇଁ ଡାକିଲ ମ? ତମକେ? ହଁ। ଭଲ ପାଇବା ଲାଗି ଡାକଲି। ମକେ ଭଲ ପାଇବ? ଆଜଗର କୁ ତ ସିଙ୍ଗଲ ଅଛେ। I love you. ନାଇଁ ଗୋ, ମୋଟା ଅଛି। ଲାଜୁଛ? ନାଇଁ। ଇଆଡୁ ହେଲା ଗାଡ଼ି, ସିଆଡୁ ହେଲା ଗାଡ଼ି। ଇଆଡୁ ହେଲା ଗାଡ଼ି, ସିଆଡୁ ହେଲା ଗାଡ଼ି। ତୁଇ ଯଦି ମୋକେ ଭଲ ନାଇଁ ପାଇବୁ ବେଲେ, ତୋର ମୁହେଁ ଦେବି ପାଡ଼ି। ଉଡ଼ି ବାବା। କ୍ୟା ବେଲ? ତମର ମୁହେଁ ଦେବି ପାଡ଼ି। ମୋର ମୁହେଁ? ହଁ। ପାଡ଼ି ଦେ। ନାଇଁ, ତମେ ପାଡ଼। ବୁଆ, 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 ବୁଆ। ଶୁନ ଗୋ। ହଁ। କଦଲୀ ଗଛକେ ମାରଲି ଚୋଟ, ରସ ଥିପଲା ତଲେ। ହଏ। କଦଲୀ ଗଛକେ ମାରଲି ଚୋଟ, ରସ ଥିପଲା ତଲେ। ହଏ, ହଏ। କେନ୍ତା କେନ୍ତା ଲାଗ୍ସି ଧନ ଏକଲା ଥିଲା ବେଲେ। ଏ ଧନ, କେନ୍ତା ଲାଗ୍ସି ଗୋ? କେନ୍ତା କେନ୍ତା ଲାଗ୍ସି ବେଲେ କାଁ କରବି ତା? କେନ୍ତା ଲାଗ୍ସି? ଏ ତ ଲିଙ୍ଗଦା ନାଇଁ ନା। ଲିଙ୍ଗଦା ନାଇଁ ହେଲେ ବି ହେସି ନା। ହେସି ନା? ହଁ। କାଣା ହେସି? କାଣା ହେସି ତମେ ଜାନ? ତମର ନାଁ କୁହ ହେନ୍ତା ହେଲେ। ମୋର୍ ନାଁ ଶୁନ। କୁହ। ମୋର୍ ନାଁ ସୋନାଲି ଗୋ। ସୋନାଲି ଗୋ? ହଁ। ନାଁ ତ ବଢ଼ିଆ ଅଛେ। ଯେ ମକେ ତ ଭଲ୍ ନାଇଁ ପ। ନାଇଁ, ନାଇଁ। ନାଇଁ ପ ତ? ହଏ। ଠିକ୍ ଅଛେ ହେନ୍ତା ହେଲେ ଯ। ବାଏ। ଯ। ଓଏ ଗୋ ମୋର୍ ଢୋରା ବେଙ୍ଗ। ତମେ ଢୋରା ବେଙ୍ଗ ହେଲେ ମୁଇଁ ତମର ଆନାକୋଣ୍ଡା। ଶୁନୁଛ କାଁ ଗୋ? ଆସ ଜଲଦି ଜଲଦି, ସରାବାର ଅଛି। ଉଡ଼ି ବାବା। ମୁଇଁ ନିଜେ ବି ଜାଣିନି। ନିଜେ ନାଇଁ ଜାନ? ଯେ ନାଇଁ, ନାଇଁ। ଏତ୍କି ଭୁସ୍କି ବି କେନ୍ତା କର ହେଲ? ଥିଲା ଘରର ଝି। କେନ୍ତା ଖେସ ଗୋ? କୁଣା। କୁଣା? ଅଣ୍ଡା ଛତୁଆ ଖେସି। ମକେ ବି ଦେବ ବୋଲେ ମୁଇଁ ମୋଟା ହେବି ବୋଲଛି। ନାଇଁ, ନାଇଁ। ତମେ ଗରିବ ଘର ପିଲା ଏ, ହେତ୍କି ଏକା ତମର ଲାଗି କାଫି। ଏ ଶୁନ ଗୋ। ହଁ। ମୁନଗା ଶାଗର ଭଜା, ମୁନଗା ଶାଗର ଭଜା, ତୁଇ ହେବୁ ମୋର୍ ରାନୀ, ମୁଇଁ ହେମି ତୋର୍ ରଜା। ଆର୍ ଆମର୍ ପିଲା ଛୁଆ ଗୁଟେ ହେଲେ, ତାର୍ ନାଁ ଦେଇଦେମା ପାଡ଼ ଭଜା। ଉଡ଼ି ବାବା। ଉଡ଼ି ବାବା। ଏ ଶୁନ ଗୋ। ହଁ। ହଏ ଗୋ ମୋର୍ ଗେଲେ ରାନୀ, ହଲୁଥିସୁ କେତେ? ପାସ୍କେ ଟିକେ ଆ ଗୋ ଧନ, ଚୁମା ଦେମି ଗୁଟେ। ପଲା ରେ। ମୁଆ। ପଲା ରେ ବୋଲସି। ଯେ ଇଟା ତମେ ହଲୁଛ କାଁ ଯେ? ମତେ ଭାରି ଲାଜ ଲାଗୁଛି। ଯେତେବେଲେ ଦେଖବୁ ଆଜ୍ଞା, ଟୁକିଲ ମାନେ ଖାଲି ହଲବାଟା ନା। ତାଙ୍କେ ଫଟୋ ପୋଜ୍ କେନ୍ତା ନେସନ୍ ତ ବତେଇ ଦେମି ଚାଲ। ଟୁକିଲ ମାନଙ୍କର ଫଟୋ ପୋଜ୍। ଇଟା ହଉଛେ ଟୁକିଲ ମାନଙ୍କର ଫଟୋ। ଏଇ, ତମେ କ୍ୟାମେରାମ୍ୟାନ ବାଲା ହେଇଥିଲେ ସିନା ଜାନତ। ମୁଇଁ କ୍ୟାମେରାମ୍ୟାନ ଗୋ। ନାଇଁ ସେ। ସତେ କାଢି ଦେମି ତ? କାଢି ଦିଅ ତାହେଲେ। ପୋଜ୍ ଦିଅ, ମୁଇଁ କାଢି ଦଉଛି। ହଁ, ହଁ। ଚାଲ। ଆଜ୍ ଫୋନ ବି ବଦଲି ଯାଇଛେ। ଦେଖଲ ତ? ସତରେ ମ, ତମେ ଭାରି ସୁନ୍ଦରିଆ ଫଟୋ କାଢୁଛ। ସତେ? ହଁ। ଚାଲ, କାଢିଦେବି। ଠିକ ଅଛି ତାହେଲେ। ହାୟ ଗୋ ବାଲା। ହାୟ ଗୋ କ୍ୟାମେରା ବାଲା, ଫଟୋ ଗୁଟେ ମରଟା ଉଠେଇ ଦେ। ଫଟୋ ଗୁଟେ ମରଟା ଉଠେଇ ଦେ। ହାୟ ଗୋ କ୍ୟାମେରା। ବିହା ହେଲେ ଆର୍ ସବୁ କିଛି କରିଦେବି। ସତରେ? ସତେ। କାଣା କାଣା କରିଦେବି ଜାନସ? କାଣା? ତମର ସାମ୍ପୁ ଲଗେଇଦେବି, କପଡ଼ା କାଚି ଦେବି, ମସଲା ବାଟି ଦେବି, ଉଡ଼ି ବାବା। ଶାଗ ରାନ୍ଧି ଦେବି, ଭାତ ରାନ୍ଧି ଦେବି, ପିଲା ବି ପେଇ ଦେବି। ମା, ଇଟା କେନ୍ତା ମନୁଷ କି ଜାନେ, ପିଲା ବି ପେଇ ଦେବା। ମିଷ୍ଟେକ୍ ହେଇଗଲା ଗୋ। ଏ ଶୁନ ଗୋ। ହଁ। ତମେ ଘରେ କେଁ କାମ କରସ? ମୁଁ ଆମ ଘରେ ନାନା ଜାତି ଫଳ ବେପାର କରେ ମୁଁ। କେଁ ଫଲ? ଅଙ୍ଗୁର, ସେଓ, କଦଳୀ, କମଳା। କମଲା? ହଁ। ଯେ ମୋ କମଲା ଦେବ କେ? ଠିକ ଅଛି ତାହେଲେ। ଯେ ତମର ବେର୍ କେନ୍ ବାଟ ଅଛି? ଏଇଠୁ ସିଧା ଯିବ, ପୁଣି ଡାକୁ, ଆଚ୍ଛା। ପୁଣି ବାକୁ ଯାଇ ତଳେ ଯାଇ ଉପରେ ଦେଖିବ। ଆର୍ ବୁଆର ଦିନ ଏତିରେ ବାଟେ ଫଲସି କେ? ତାର ବୁଆର ଦିନ ଖାଇବାକେ ମନ ଲାଗଲେ ଯିବାକେ ବି ପଡସି। ପଡସି? ହଇ, ହଇ। ତମର କମଲା ଫେର ହେଟେ ଦେଖିଲି ନା। ହଁ, ଠିକ ଦେଖା ପାଇଲ ମୋର କମଲା। ଏ ଶୁନ, କମଲା ବାଲି ତୋର କମଲା ଦେଖି ରେ ହେ। ଏ ବଗିଚି ନେଲା ତୋର ମନଟା। ଘିଚି ନେଲା ତୋର ମନଟା। କମଲା ବାଲି ତୋର କମଲା ଦେଖି ରେ। କମଲା ବାଲି ତୋର କମଲା ଦେଖି ରେ, ଘିଚି ନେଲା ମୋର ମନଟା, ଏ ଘିଚି ନେଲା ମୋର ମନଟା। ଝୁଲା ମୁଲା କିଛି ନାଇଁ ଧରି ରେ, ବେଗ ପତର କିଛି ନାଇଁ ଆନି ରେ। ଦୁଇ ହାତେ ଧରି ନେମି ଦୁଇଟା, ଆରେ ଦୁଇ ହାତେ ଧରି ନେମି ଦୁଇଟା, ଦୁଇଟା, ଦୁଇ ହାତେ ଧରି ନେମି ଦୁଇଟା। ବଡ଼ ବଡ଼ ସାଇଜ ମୋର କମଲା ରେ, ଦେଖି ମନ ଭରିବା ପିଲା ରେ। ବଡ଼ ବଡ଼ ସାଇଜ ମୋର କମଲା ରେ, ଦେଖି ମନ ଭରିବା ପିଲା ରେ। ଝୁଲା ମନା ଧରି ଆଇବୁ ଯା, ବେଗ ପତର ଧରି ଆଇବୁ ଯା। ମୋଠାନେ ପୁରେଇ ତୋର ହାତଟା, ମୋଠାନେ ପୁରେଇ ତୋର ହାତଟା। ଏ ଦୁଇ ହାତେ ଧରି ନେମି ଦୁଇଟା, ଦୁଇ ହାତେ ଧରି ନେମି ଦୁଇଟା, ଦୁଇଟା, ଦୁଇ ହାତେ ଧରି ନେମି ଦୁଇଟା। ଶୁନ ଗୋ। ହଁ। ମୁଇଁ ଆସବି କାଲକେ। ଯେ ତମେ ଏବେ କେଁ କାମ କରବାର ଥିଲା, ମୁଇଁ କରିଦେବି। ଏଇ ଆମକୁ ସେ ଫୁଲ ତୋଳି ଦିଅ। ଠିକ ଅଛେ, ଚାଲ ହେନ୍ତା। ଚାଲ ତାହେଲେ। ଚାଲ। ଭଙ୍ଗେଇ ଦେଇଥିନେ ନା ରେ। ତ ଶୁନ। ହଁ। ମୁଇଁ ତ ତୁଲି ନାଇଁ ପାରଲି। ଆମ ଗୁରୁ ଗୁଟେ ଅଛନ୍, ଡାକ ଦେମି କେ, ତୁଲି ଦେବେ। ଠିକ ଅଛି, ତାହେଲେ ଶୀଘ୍ର ଶୀଘ୍ର ଡାକି ଦିଅ। ଠିକ ଅଛି। ଗୁରୁ, ଗୁରୁ, କେନେ ଗଲ ଆଡ଼େ? ଜଲଦି ଜଲଦି ଆସ। କାଇଁ ଗଲେ ତମର ଗୁରୁ? ଆମର ନାଟ ଗୁରୁ ଏଲେ ନା ହେଲେ ତମର ଗୁରୁ ନି ହେବା। କେନେ ଗଲେ କିଏ ଜାନେ ମା? ତମର ଗୁରୁ କିଛି କାମ କେ ନେଇ। ଆମର ନାଟ ଗୁରୁ କେ ଦେଖ, ଗୋଟେ ପଦେ ଧେଇଁ ଆସଲେ। ଆସ ନା ଗା, ଆସ ନା। ବୁଆ ସାଙ୍ଗେ ଆସୁଛନ୍ ରେ। ଆରେ କଣ ହେଲା, କଣ ପାଇଁ କାନ୍ଦୁଛୁ? ଗୁରୁ, ଇ ମାନେ ଜାନଛ କେ ଫୁଲ ତୁଲୁ।